ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ଆମର କୋଟି କୋଟି ଜୁହାର। ଆଉ ଆଜି ଆମେ ଯାଉଛୁଁ ଏକୋଇଶିଆ ଉପଲକ୍ଷେ ଗୌରଗୁଟ ଗାଁକେ, ତୁଷରା ବ୍ଲକ ଆମର, ହଁ, ଦେଗାଁ ବ୍ଲକ, ଗୌରଗୁଟ ଗାଁକେ ଆମେ ଯାଉଛୁଁ। ଆର୍ ଯେତେ ବି ସେ ଅଞ୍ଚଳର ଭାଇ ଭଉଣୀ କିମ୍ବା ଆମର ଦର୍ଶକ ଦର୍ଶିକା ଯେତେ ବି ଅଛ, ମା ବୁଆସେନ ଦେବୀ ଅଲ୍ସ ଟିମ୍କେ ଭଲ୍ ପାଉଥିବାର ଆର୍ ଭଲ୍ ପାଉଥିବାର ଦେଖି ଆଉଛ ଭାଇମାନେ, ଆସ, ଆଜି ଫୁଲ୍ ଏନ୍ଜୟ କର୍ମା, ଆଜି ଫୁଲ୍ ମସ୍ତି କର୍ମା। ଆରୁ ଯେନ୍ ଆଜ୍ଞା ଇଟା ଆମର୍ ମଝିରେ ବଇଛନ୍, ଏଟା ତାକର୍ ସଲାର୍, ଏକୋଇଶିଆ ତାର୍ ପୁଅ ହଉଛେ, ତାକର୍ ସଲାର୍, ତାକର୍ ପୁଅ ଏଟା ଏକୋଇଶିଆ ହଉଛେ। ଆର୍ ଆସ, ଆଜି ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା। ଯେ ଆଜ୍ଞା, କାଣା ଦୁଇ ପଦ୍ କହିଦଉନ୍ ଆପଣ। କାଣା କହେମି? ବୋଲତେ ଆପଣମାନେ ଯାଇକରି ଖାନା ପିନା କରବ, ବୋଲତେ ଲୁହା ବଜା କରବ ନାଇଁ, ବୋଲତେ ବତନ ବାତନ ବି ବାହାରିବ। ହଁ। ଆଉ ଯେ କି ଆମର୍, ମୋର୍ ଜୁଡ଼ି, ଯେ କି ମୋର୍ ସାଙ୍ଗେ ଯାହାକେ ଦେଖି ଆସୁଛନ୍ ଆପଣମାନେ, ଆରୁ ସେ ଭାଇ ତ ମୋର୍ ସାଙ୍ଗେ ସବୁବେଲେ ବି ରହୁଛନ୍ ଆର୍ ଅଛନ୍ ବି। ଆରୁ ସେ ବାବୁକେ ତ ଅଲରେଡ଼ି ସ୍କ୍ରିନ୍ରେ ଦେଖିକି ବି ଜାଣି ପାରୁଥିବେ, ସେ ବାବୁ କିଛି ଦୁଇ ପଦ୍ କହେବେ। ସମସ୍ତଙ୍କୁ ନମସ୍କାର। ଆର୍ ଆଜି ଆମେ ଏଇଟା ପ୍ରୋଗ୍ରାମ ଯାଉଛୁଁ, ଆମର ଭୁଆସେନ ଦେବୀ ଅଲ୍ ଟିମ୍। ଆଜି ପ୍ରୋଗ୍ରାମ ଯେନ୍ ନେବା ସେ ଗାଁ ନାଁ ହଉଛେ ଗୌରଗୁଟ। ସେ ଗାଁକେ ଯେତେ ବି ଆଖର ପାଖର ଦର୍ଶକ ବନ୍ଧୁ ମାନେ ଆମର ଭୁଆସେନ ଦେବୀ ଡଣ୍ଡକେ ଭଲ ପାଉଥିବାର ଆଜ୍ଞା ମାନେ ପଲେଇ ଆସୁନ୍, ବହୁତ ଭଲ ଲାଗ୍ବା ବୋଲି ଆମର ଆଶା ବିଶ୍ୱାସ। ଆଜି ଆମର ଫାର୍ଷ୍ଟ ପ୍ରୋଗ୍ରାମ ହେଲା, କିଛି ଦିନ ତାମାନେ ଆମେ ଘରେ ଥିନୁ। ଘରେ ଥିନୁ। ଘରେ ଥିନୁ। ଆଉ ନେକ୍ସଟ ଟାଇମ୍ ବି ପ୍ରୋଗ୍ରାମ ଗଲେ ଅପଡେଟ୍ ଆପଣମାନେ ପାଇପାରିବେ। ଠିକ୍ ଅଛି, ଆସୁନ୍, ନମସ୍କାର। ଆଉ ଦେଖୁନ୍, ସୁବର୍ଣ୍ଣ ସୁଯୋଗ ନାଇଁ ହରାବେ, ଆଜି ଆସୁନ୍। ଯେତେ ବି ଆମର ଗୌରଗୁଟ ଅଞ୍ଚଳରେ ଯେତେ ବି ପାଖାପାଖି ଗାଁ ମାନେ ଅଛି, ଗୌରଗୁଟ ଗୋଟେ ପଞ୍ଚାୟତ ଗାଁ ଯେ? ହେଁ? ଗୋଟେ ଗୌରଗୁଟ ପଞ୍ଚାୟତର ଯେତେ ବି, ଗୌରଗୁଟ ପଞ୍ଚାୟତରେ ଯେତେ ବି ଅଛ, ସମସ୍ତେ ଆସ, ପାଖର ଆଖର ଅଞ୍ଚଳର ଭାଇମାନେ। ଆର୍ ମଣ୍ଟୁ ଭାଇ ସେନେ ବସବେ, ଢୁଲିଆ ବି ବାଟେ ବସବେ, ଆଉ ବାଣି ବି ସେନେ ପହଞ୍ଚି ସାରିଲେନ, ସେନେ ଭୁଜି ଖାଉଛନ୍ ଅଲରେଡ଼ି। ଦେଖୁନ୍, ସାମାନ ଆମର ଭିଡ଼ି ସାରିଲୁନ। ଦୁଇ ପଦ୍ କହ। ଆଜ୍ଞା ଜୁହାର, ଆମେ ଆଜି ଯାଉଛୁ କେନ୍ କହ? ଗୌରଗୁଟ। ଗୌରଗୁଟ ଆସୁନ୍ ଆଜି। ଭାଇମାନେ ନମସ୍କାର। ଆରୁ ମୋର୍ ନାଁ ହଉଛେ ଗଣେଶ୍ୱର ଛତ୍ରିଆ। ଆଜି ଶେଷ ମହାନନ୍ଦ ମୋର୍ ଦାଦାର୍ ସାଙ୍ଗେ ଆଜି ପ୍ରୋଗ୍ରାମ ଯିମୁ ଗୌରଗୁଟ। ଆଜି ପ୍ରୋଗ୍ରାମ ଦେଖି ଆସୁନ୍, ବହୁତ ଏନ୍ଜୟ କର୍ମା। ଆରୁ ବହୁତ ଖୁସ୍ ଲାଗୁଛେ ଆଜି ମୋର୍ ଦାଦାର୍ ସାଙ୍ଗେ। ଗାନା ବୋଧେ ଗାଇଦିଏ ମୋର୍ ଭାଇ। ମୋର୍ ଭାଇ ବହୁତ ସୁନ୍ଦର ଗୀତ ବି ଗାଏସି। ମୋର୍ ଦାଦାର୍ ସାଙ୍ଗେ ଆଜି ପ୍ରୋଗ୍ରାମରେ ଯାଉଛୁ। ଆଉ ଗୀତଟେ ମୋର୍ ଦାଦା କହୁଛନ୍, ମୁଇଁ ଗାଏମି। ହଁ, ଗାଇଦିଏ ପୁରା ଭଲସେ। ଛି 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 ଗୋ ମାଇ। ହେ ମତେ ଭୁଲି ଗଲନ ଗୋ ରାଧିକା ରାଇ, ଛି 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 ଗୋ ମାଇ। ଛୁଆ ଥିଲା ବେଲେ, ଛୋଟ୍ ଥିଲା ବେଲେ, ଛୁଆ ଥିଲା ବେଲେ, ରଚେ ଥିଲା ବେଲେ, ଏ ତମକେ ବାଲ୍ୟ ବିବାହ କରିଥିନି ଗୋ ମୁଇଁ, ଛି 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 ଗୋ ମାଇ। ଏ ମତେ ଭୁଲି ଯାଉଛ, ଏ ମତେ ଭୁଲି ଗଲନ ଗୋ ରାଧିକା ରାଇ। ଆଜ୍ଞା, ଆମର୍ ଦଳ ଦେଖି ଯିବାର୍ ଲାଗି ଦେଖ, ଦେଖ, ଚଷମା ବି ଲଗେଇ ଦଉଛନ୍। କାଣା ଦୁଇ ପଦ୍ କହୁନ୍ ଆଜ୍ଞା। ହଁ ଆଜ୍ଞା, ଆଜି ଗୌରଗୁଟ ଯିମୁ ଆମେ। ଆର୍ ଆପଣମାନଙ୍କର ଆଶୀର୍ବାଦ ଥାଉ, ଆମର ଇ ବାସନ ଦେବୀ ମା ଯାତ୍ରା ଏଇଟା ଉପଲକ୍ଷେ ହଉଛେ ଦଣ୍ଡ। ଦଣ୍ଡ, ମା ବାସନ ଦେବୀ। ମା ବାସନ ଦେବୀ ଦଣ୍ଡ ଆଜ୍ଞା। ଆର୍ ଗୌରଗୁଟ ଯିମୁ, ଆପଣ ଆସବେ। ଆସୁନ୍, ସୁବର୍ଣ୍ଣ ସୁଯୋଗ ନାଇଁ ହବ। ସୁବର୍ଣ୍ଣ ସୁଯୋଗ ନାଇଁ ହବ ସାର୍। ଆମର ସଚେତ ବାବୁ ଅଛନ୍। ଦେଖ ତ। ଆର୍ ସେ ସବକୁ ବଢ଼ିଆ ଆର୍ଟିଷ୍ଟ ଆମେ ଭାବସୁଁ, ବହୁତ ବଢ଼ିଆ। ଆଜ୍ଞା। ଆମର ଦଣ୍ଡ ବି ଭଲ ଅଛେ ସାର୍। ଆଜ୍ଞା। ଆସୁନ୍ ସାର୍। ସବେ ଏଇଟା ଯିବେ, ଏଇଟା ଦେଖି, ଏଇଟା ଯାହା ବସିବେ ନାଇଁ। ଆରେ ଏକଲା କେନ୍ତି କରି ଯିବୁ?